ତ ହେଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ତ ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ। ତ ଆଜି ତ ବୋଇଲେ ଏନ୍ତା ଖୁସିର ଦିନ ଗୁଟେ। ତ ମନି ଆସୁଛେ ତାଙ୍କ ଘରନୁ, ତ ତାକେ ଆନି ଦଉଛନ୍। ତ ମୁଇଁ ତାକେ ରିସିଭ୍ କରିଯିମି ଏବେ ଏଇତିକେ ବଲିଆମାଲକେ, ବଲିଆମାଲକେ ରିସିଭ୍ କରବି, ତାକେ ଧରିକିନା ଆସ୍ମି। ତ ବେଶୀ ବୋଇଲେ ବହୁତ ଦିନ ହେଲା ହେନେ ରହୁଥିଲା କିନି, ତ ମିସ୍ ବି ଲାଗୁଥିଲା। ତ ଚାଲ୍ ଦେଖାମି କାଣା କାଣା କରୁଛେଁ ଯେ, ବ୍ଲଗ୍ ନେ କଣ୍ଟିନ୍ୟୁ ରୁହ। ଆର୍ ମନି ସାଙ୍ଗେ କିଏ କିଏ ଆସୁଛନ୍ ସବୁ ଦେଖାମି। ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଦେଖମା। ଓ ଦେଖୁଥିବ, ଡେସି ଆମର ଇଲା ବସିଛେ। ତ ଷ୍ଟେମ୍ପି କେନ୍ ଲଗା ଅଛି, ତ ଘର ଭିତରେ ଥିବା। ତ ମନି ଆସବା ଖୁସିରେ। କେନ୍ତା ଲାଗୁଛି କହିଦେ ଟିକେ, କେନ୍ତା ଲାଗୁଛି? ବହୁତ ଖୁସି ଲାଗୁଛେ ବୋଲେ ତାକେ। ତ ଦେଖୁଛ, ଆଜିର ପାଗଟା ଖରା ବାହାରିଛେ ଦେଖୁଥିବ। ତ ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ଦେଖମା। ତ ଫାଇନାଲି ମୁଇଁ ପଲେଇ ଆଇଲି, ଦେଖୁଥିବ ବଲିଆମାଲ। ବଲିଆମାଲ ନେ ଇଟା ୱେଟ୍ କରିଛେ ମନି ମାନେ କେତେବେଲକେ ଆଇବେ ବୋଲିକିନା। ଦେଖୁଥିବ ସିଆଡୁ ଆସବେ। ଆଜିର ପାଗଟା ତ ବଢ଼ିଆ ହେଇଛେ, ଖରା ଖରା ଲାଗୁଛେ, ବୋଇଲେ ଖରା ଖରା ଦଉଛେ, ତ ଥଣ୍ଡା ଥଣ୍ଡା ପାଗ ନାଇଁ ଲାଗ୍ବା। ତ ପାଗ ବି ବଢ଼ିଆ ହେଇଛେ, ମିକ୍ସଚର ପାଗ ହେଇଛେ। ତ ଫାଇନାଲି ଦେଖୁଥିବ ମନି ମାନେ ପଲେଇ ଆଇଲେ ବସ୍ ନେ। ତ ପହେଲା ଆମର ଦାଦା ଉଠା ବୋଇଲେ ଉତରୁଛନ୍ ଦେଖୁଥିବ, ତାର ପଛେ ପଛେ ଆମର ଗୁରୁଣ୍ଡାର ଜେଜେ, ଯେନ୍କି ଆମର ହିରୋଇନ, ତାର ପଛେ ପଛେ ଆର୍ ଗୁଟେ ହିରୋଇନ ଦେଖୁଥିବ, ଆର୍ ଗୁଟେ ଜେଜେ, ତାର ପଛେ ପଛେ ମନି ଦେଖୁଥିବ। ଏଟା ସବୁ ଲୋକ୍ ଉତରୁଛନ୍ ଦେଖୁଥିବ ବସ୍ ନେ, ବୋଇଲେ ଆସଲେ କିନି ବେଶୀ ଧୁରିଆ ନୁ, ଆରାମସେ ଉତରୁଛନ୍ ଦେଖୁଥିବ। ତ ମନି ତ ମକେ ଦେଖି ନି ପାରବା, ଦେଖବାର୍ ନି ତା, ଦେଖୁଥିବ କେନ୍ତା ହଉଛେ ଯେ। ତ ପହେଲା ଯେଡ଼େ ବେଲେ ଡାକବି ସେଡ଼କି ବେଲେ ସେନ ଦେଖୁଥିବ, ସିଆଡ଼କେ ଦେଖୁଛେ ମତେ ଦେଖବାର୍ କା ନି। ତ ଫାଇନାଲି ଦେଖୁଥିବ ମନି ବି ମତେ ଦେଖଲା, ତ ଦେଖୁଛ। ତ ଫାଇନାଲି ଦେଖୁଥିବ ମନି ମତେ ଦେଖଲା ବେଲୁ ତାର ଖୁସି କେନ୍ତା ନାଇଁ କହେନା, ଯେନ୍ ଏକ୍ସାଇଟେଡ୍ ହେଇଛେ, ସେ ବି ଯେତେ ଖୁସି ହେଇଛେ ହେତ୍କି ଦିନ ଦେଖୁଥିବ, ରାଗ ନେ ବି ଅଛେ। ତ ଚାଲ ବ୍ଲଗ୍ ନେ ଦେଖମା କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ ବିଚରିଟା ଆସଲା, ଆର୍ ଆସଲା ଧାଁ ବାଗା କାମ କରୁଛେ ନା ଦେଖୁଥିବ। ସେ ଆସଲା ବେଲୁ ଏକା, ବେଲେ ଯେଡ଼େ ବେଲେ ଏଣ୍ଟ୍ରି କଲା ଘରକେ, ସେ ବେଲୁ ଏକା ସେ କାମ କରୁଛେ ନା। ତାକେ ଅଥା ନି ଲାଗ୍ବା ଦେଖୁଥିବ। ତ ସିଆଡ଼କେ ଆମର ପାଗଟା ଏନ୍ତା ହେଇଛେ ଦେଖୁଥିବ। ତ ଦେଖୁଥିବ ତ କାଣା। ତ ଫାଇନାଲି ଦେଖୁଥିବ ସବୁ କାମ କୁମା ସରିକିନା ଏଟା ଏବେ ଆମେ ସବୁ ଲୋକ୍ ଏକା ସାଙ୍ଗେ ବସିକିନା ଖାଇମୁ। ଏଟା ଦେଖୁଥିବ ଦେଲେ ନା ସବୁ ଆମକେ ଦଉଛନ୍ ଏଟା। ତ ସିଆଡ଼କେ ହଉଛେ ଆଜି ତ ମନି ମାନେ ଆଇବା ଖୁସି ନେ ଟିକେ ଭୁଜି ହଉଛେ ଦେଖୁଥିବ, ମନି ଇଆଡ଼କେ ଦଉଛନ୍। ତ ଆମ୍ମା ବି ଇଆଡ଼େ କାଢୁଛେ ଦେଖୁଥିବ। ତ ସିଆଡ଼କେ ଆମର ମଝି ଆର୍ ସାନ ଖାବାଟା ଷ୍ଟାର୍ଟ କରିଦେଲେ ନା ଦେଖୁଥିବ। ନାଇଁ କହନା, ତ ବଢ଼ିଆ ବି ଲାଗୁଛେ ଚିକେନ୍। ତ ଆମ୍ମା ରାନ୍ଧିଛେ, ବଢ଼ିଆ ଲାଗୁଛେ ଚିକେନ୍। ତ ସେ ଦେଖୁଥିବ କେନ୍ତା ଖାଉଛେ ଯେ ସେ, ଆର୍ କାଣା କହେମି ତା ଦେଖୁଥିବ। ତ ଫାଇନାଲି ଦେଖୁଥିବ, ବୋଇଲେ ହେତ୍କି ଦିନୁ ଆମେ ପହେଲା ଟାଇମ୍ ଗୁଟେ ଲଗେ ବସିକିନା ଖାଉଛୁଁ। ତ ମୁଇଁ ଖାଇ ସାରିଲାକେ ଏଟା ଦେଖୁଥିବ ମନି ଖାଉଛନ୍। ତ ଆଜିର ବ୍ଲଗ୍‌ଟା ଚାଲ କଣ୍ଟିନ୍ୟୁ ଦେଖମା କାଣା ହଉଛେ ଯେ। ତ ଫାଇନାଲି ଖାନା ପିନା ଟିକେ କରିକିନା ରେଷ୍ଟ କଲୁ। ରେଷ୍ଟ କଲା ବାଦ ଉଠିକିନା ବୋଇଲେ ଶୁଇଦେଲି, ଟିକେ ଝାମଡ଼ା ଲାଗୁଥିଲା, ତ ଶୁଇଦେଲି। ତ ଆଜି ବ୍ଲଗ୍‌ଟା କେନ୍ତା ଲାଗଲା କମେଣ୍ଟ କରବ। ମନି ତ ଘରକେ ଆସଲା ଏବେ, ମନି ବି ଡେଲି ବ୍ଲଗ୍ ନେ ଆସବା। ତ ଆଜି ବ୍ଲଗ୍‌ଟା କେନ୍ତା ଲାଗଲା କମେଣ୍ଟ ଜଣାବ, ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଆଜି ଲାଗି ଏତ୍କି।